ହ୍ୟାଲୋ ଗାଇଜ୍, ନମସ୍କାର। ମୁଇଁ ଆପଣମାନଙ୍କର ଓମ୍ ଚଲାନ। ନମସ୍ତେ କଳାହାଣ୍ଡି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ଆଉ ଆପଣମାନଙ୍କର ପାଖେ ଆଜି ଗୁଟେ ନୂଆ ଭ୍ଲଗ୍ ନେଇ କରି ଆସିଛେଁ। ତ ଆଜି ଆମେ ଆମର୍ ଗାଁ ଝରନ୍ ବୁଲି ଯିମା। ଆଉ ଥମ୍ବନେଲ୍ ଦେଖିକିନା ତ ଜାନି ସାରିଥିବେ ଯେ ଆମର୍ ଆକ୍ଚୁଆଲି କାଣା କାଣା ହେବା। ତ ଭିଡ଼ିଓ ନେ ବନି ରହନ୍, ଆଉ ଆମର୍ ଟିମ୍ ବାଲେ ବି ସବୁ ରେଡ଼ି ହେଇଯାଇଛ ତ ଗାଇଜ୍? ଓକେ, ତ ଚାଲନ୍, ଭିଡ଼ିଓ ନେ ବନି ରହନ୍। ଆଜି ଆମର୍ ଗାଁ ଝରନ୍‌କେ ବୁଲି। ଆମେ ବର୍ତ୍ତମାନ ଜଙ୍ଗଲର ଅଧା ଭାଗ ପହଞ୍ଚି ଯାଇଛୁଁ, ମା ବଞ୍ଜାରୀ ବୁଢ଼ୀ ପାଖେ। ଆରୁ ଇନ ମା ବଞ୍ଜାରୀ ବୁଢ଼ୀ ପାଖେ ଇଟା ଆମର୍ ମାନେ ଜଙ୍ଗଲ ଯାତ୍ରା ଶୁଭମୟ ମଙ୍ଗଳମୟ ହଉ ବୋଲିକରି ଆମେ ଇନେ ପଥର ଗୁଟେ ଗୁଟେ ଦେସୁଁ। ଯେତେ ବି ଯାତ୍ରୀଗଣ ଇ ବାଟେ ଜଙ୍ଗଲ ଯାତ୍ରା କରି ଆସନ୍, ସେମାନେ ପଥର ଦେସନ୍। ଆଉ ଏବେ ଆମର୍ ଟିମ୍ ବାଲେ ବି ପଲେଇ ଆସିଥିବେ ନା ପାଖାପାଖି, ସେମାନକେ ବି ଅନୁରୋଧ କରବି, ସେମାନେ ବି ପଥର ଗୁଟେ ଗୁଟେ ଦେଇକରି ଆମର୍ ଯାତ୍ରାକେ ଆରମ୍ଭ କର୍ମା। ସବୁ ଜୁହାର ଗୁଟେ ଗୁଟେ କର ଆର୍ ଚାଲ। ଜୟ ମା ବଞ୍ଜାରୀ। ଜୟ ମା ବଞ୍ଜାରୀ। ଜୟ, ଜୟ। ଚାଲ। ଜୟ ମା ବଞ୍ଜାରୀ। ଗାଇଜ୍, ଆମର୍ ଗାଁର ଲୋକମାନେ ଇନ ଚାଷବାସ କରସନ୍। ଜାଣି ପାରୁଥିବେ ଜଙ୍ଗଲରେ ଚାଷ କରବାଟା କେତେ ରିସ୍କି ଅଛେ। ତ ଗାଇଜ୍, ଇନ ବାଘ ଭାଲୁ ଜୀବଜନ୍ତୁ କେତେ କାଣା ଅଛେ, ଫେର୍ ବି ଖାତିର ନାଇଁ କରି କରି ଆମର୍ ଗାଁର ଲୋକମାନେ ଇନ ଜଙ୍ଗଲରେ ବସା ବାନ୍ଧିକିନା ରହିକିନା ସେମାନେ ଇନ ଚାଷବାସ କରୁଛନ୍ ଆର୍ ରହୁଛନ୍। ତ ଗାଇଜ୍, ଆମର୍ ଭିଡ଼ିଓନେ ବନି ରହନ୍, ଆମେ ଆଗକେ ଯାଉଛୁଁ। ଆମେ ଝରଝରିକେ ଫାଇନାଲି ପହଞ୍ଚିବାର ଲାଗି ଆର୍ ବେଶୀ ଦୂର ନାଇଁ ନା, ପୁରା ପାଖେ ପହଞ୍ଚି ଗଲୁ ନା। ଫାଇନାଲି ଆମେ ଆମର୍ ଗାଁ ଝରନ୍‌କେ ପହଞ୍ଚି ଗଲୁ ନା। ଦେଖି ପାରୁଥିବେ କେତେ ସୁନ୍ଦର, କେତେ ସୁନ୍ଦର, ବହୁତ ମଜା ଲାଗୁଛେ ଗାଇଜ୍। ଆପଣମାନେ ବି ଟିକେ ଏନ୍ଜୟ କରନ୍ ଇ ଆମର୍ ଦୃଶ୍ୟକେ, ବହୁତ ସୁନ୍ଦର ଦୃଶ୍ୟ ଦେଖି ପାରୁଥିବେ ଗାଇଜ୍। ଦିନ ଥିଲା ଆମର୍ ଗାଁ ଇ ଝରନ୍, ଆମର୍ ଗାଁ ଇ ଝରନ୍ ଏଖା ଆମର୍ ଗାଁ ବାସୀମାନଙ୍କର୍ ଲାଗି ସାହାରା ଥିଲା ଗାଇଜ୍। ଇ ପାଖେ, ଆମର୍ ପାଖେ ତିନିଟା ଗାଁ ଅଛେ, ଇଛାପୁର, ଦେହପୁର ଆଉ କଦଲୀଚୁଆଁ, ଯେନ୍ଟା କି ଆମର୍ ଇ ଝରନ୍‌ର ପାନି ନେ ଏଖା ଚାଷବାସ କରୁଥିଲେ ଗାଇଜ୍। ଯେତେବେଲେ ସେତ୍କି ବେଲେ ସେ ଟାଇମ୍‌ରେ କେନାଲ୍‌ର ବି ପାନି ମାନେ ବି ନାଇଁ ଆସୁଥାଏ, ଆଉ କେନାଲ୍ ବି ନାଇଁ ଥାଇ ସେ ଟାଇମ୍‌ରେ। ଆମର୍ ତିନିଟା ଗାଁ ଲୋକ୍, ଇ ପାଖର୍ ଆଖର୍ ଗାଁ ଲୋକ୍ ସବୁ ଚଲୁଥିଲେ ଇ ଝରନ୍ ପାନି ନେ। ଗାଇଜ୍, ଆମେ ଇ ଖାପ୍‌କେ ଆଇଛୁଁ, ଆମେ ଗଲା ଥର ଭିଡ଼ିଓ ନେ ଦେଖିଥିବେ, ଆମେ ସେ ଖାପ୍‌ର ଜଙ୍ଗଲକେ ଆମେ ଯାଇଛୁଁ। ତ ସିଆଡ଼େ ଗୁଟେ ଝରଣା ଅଛେ, ଇଆଡ଼େ ଗୁଟେ ଝରଣା ଅଛେ। ତ ଗାଇଜ୍, ଦେଖନ୍ ଆଉ ମସ୍ତ ଏନ୍ଜୟ କରନ୍ ସୁନ୍ଦର ନଜାରା। ରେଡ଼ି କରିଦେଲୁ ନା, ଦେଖୁଥିବ ଶାଗ୍ ଭାତ ରାନ୍ଧବାର୍ ଲାଗି। ଆଉ ଇଆଡ଼େ ସବୁ ଚାଲିଛେ ଗାଇଜ୍ ରନ୍ଧା ବଢ଼ା। ଏବେ ଆମେ ଯିମା ଜଙ୍ଗଲ ବୁଲି, ଆମେ ସିଆଡ଼ୁ ବୁଲି କରି ଆସବା ଭିତରେ ସବୁ କିଛି ହେଇଯାଇଥିବା ନା, ତାପରେ ଆମର୍ ଚ୍ୟାଲେଞ୍ଜିଂ ଗେମ୍ ଷ୍ଟାର୍ଟ କର୍ମା। ତ ଗାଇଜ୍, ଚାଲନ୍ ଜଙ୍ଗଲ ବୁଲି ଯିମା। ଗାଇଜ୍, ଆପଣମାନେ ଦେଖିପାରୁଥିବେ, ଇଆଡ଼େ ରାସ୍ତା କିଛି ନାଇଁ ନା, ଆମେ ଇ ପଥର ପଥରରେ ଆମେ ଯିମା। ରାସ୍ତା ତ ନାଇଁ ନା, ପଥର ପଥର ସାଇଡ୍ ସାଇଡ୍ ହେଇକିନା ଯିମା ଯେ ଆପଣମାନକେ ସେନ ଦେଖାମା, ସେନ ସୌନ୍ଦର୍ଯ୍ୟତା କେନ୍ତା ଅଛେ, କାଣା ଅଛେ, ସବୁ କିଛି ଦେଖାମା। ଆମର୍ ସାଙ୍ଗେ ଭିଡ଼ିଓ ଆମର୍ ସିଦ୍ଧାନ୍ତକେ ଟିକେ ପଚରାମା, ସେମାନେ ଚଘଲା ଡର ଲାଗଲା କି ନାଇଁ, କାଣା ଫିଲ୍ କରୁଥିଲେ, କାଏଁ ଯେ ଇଟା ବହୁତ ରିସ୍କ ଥିଲା। କହ ଟିକେ କିଛି ଗୁଟେ। ବାଃ, ଡର ତ ଖୁବ୍ ଲାଗୁଥିଲା, ଖୁବ୍ ରିସ୍କ ହେ, ବାକି ଡର କେ ଆଗେ ଜିତ୍ ହେ, ଇଏ ଭି ସୋଚ୍ ଲୋ। ଠିକ୍ କଥା। ତ ଏବେ ଆମେ ଯିମା, ଚାଲ ତଲକେ। ଗମନ ବୁଆ ଇନ ପିଆଜ କଟା କୁଟି ଚାଲିଛନ୍। ଓ, ବଢ଼ିଆ ସ୍ପିଡରେ ଚଲେଇଛନ୍ ପିଆଜ କଟା। ପିଆଜ ଦେଖା ହନ୍ ପିଆଜ କଟା। ଓ, ଟିକେ ନୁ ଢାବା ନ ରହିଥିଲ କି ବବା? ଏ, ଟ୍ରେନିଂ ଅଛେ ନା ବବା ଇଟା। ହଁ, ହଁ, ଦେଖ, ଖସରି ଯାଉଛି। ବେଲା ସାଲ ଢାବା ନା। ଏଟାକେ ଏନ୍ତା ଛୋଲେବ, ଛୋଲେ କରି ଏନ୍ତା ହିଟେବ, ତାପରେ ସୁଆରା ସୁଆରି କରିକିନି ତାପରେ କାଟବ। ତ ଆମର ସବୁ ପିଆଜ କଟା, ପିଆଜ, ତାପରେ କଞ୍ଚା ଲଙ୍କା, ଲେସୁନ, ଟମାଟୋ, ଆଲୁକେ ସିଝେଇ କରି ଆମେ ଚଟକି ଦେଇଛୁଁ। ସବୁ ହେଇ ସାରଲା। ଚାଲନ୍ ଏବେ ଆମେ ରାନ୍ଧବାଟା ଆରମ୍ଭ କର୍ମା। ଫାର୍ଷ୍ଟ ପକାମା ଲେସୁନ। ଆମେ ଚାର୍ ମୁଡ଼ି ପୁରା ନେଇଛୁଁ, ବେଶୀ ତ ନେଇନି। ଲେସୁନ ଫାର୍ଷ୍ଟ ପକେଇଦେମା। ତେଲ୍ ଟିକେ ହଟ୍ ଅଛେ, କଞ୍ଚା ଲଙ୍କା ଦେଇଦେମା, ପିଆଜ ଦେଇଦେମା। ଗଲା ହଳଦୀ ପାଉଡର। ଆମର ପିଆଜ ହେଇ ଆସଲା ନା, ଆମେ ଏତ୍କି ବ୍ରାଉନରେ ଏକା ରଖମା, କାରଣ ଆମର ଗ୍ରେଭି ଟାଇମରେ କାମ ଦେବା, ପିଆଜ ଟିକେ ରହେବା। ଏବେ ଆମେ ପକାମା ଏନ ଟମାଟୋ। ଦେଖୁନ୍, ଟମାଟୋ ପୁରା ସିଝିଗଲା। ତାପରେ ଆମେ ଇନ ମସଲା ଏଡ୍ କର୍ମା। ସେଟା କାଶ୍ମୀର ଲାଲ ଆଉ ମିର୍ଚି ପାଉଡର ମିକ୍ସିଂ ଆନିଥିନୁ। ତାରପରେ ପକାମା ଜିରା ପାଉଡର। ତାରପରେ ଧନିଆ ପାଉଡର। ତାରପରେ ହାଲକା ସା କରି ପାଉଡର ଦେମା, ଗରମ ମସଲା ଯେନ୍ଟା କି ସବଜି ମସଲା। ଦେଖୁନ୍ କେନ୍ ପ୍ରକାର ମସଲା ହଉଛେ, ଦେଖିପାରୁଥିବେ। ଆମେ ଇନ ହାଲକା ସା ପାଣି ଏଡ୍ କର୍ମା। ତ ପାଣି ଆମେ ଦଉଛୁଁ, ଏତିକି ଦିଅ, ବାସ୍ ହେଇଗଲା। ତାରପରେ ମସଲାକେ ଭଲସେ ପ୍ରପରଲି ସିଝବା ଲାଗି ଆର୍ ଭଲ୍ କଲରିଂ ଆନବା ଲାଗି ଆର୍ 2 ମିନିଟ୍ ଆମେ ଢାବି ଦେମା। ଆଲୁ ଆମେ ପକାନୁ। ଯେହେତୁ ଆମେ ଅଣ୍ଡା ଝୋଲ୍ ବନଉଛୁଁ, ସେଥିଲାଗି ଆଲୁ ଟିକେ ପକାଲେ କାଣା ହେସି କି ଗ୍ରେଭି ଟିକେ ମୋଟା ହେବା, ଟିକେ ଝୋଲ୍ କଲେ ବି ସେଟା ମୋଟା ଆକାର ରହେବା। ଦେଖୁନ୍, ଭାଜି କରି ରଖଲା ଅଣ୍ଡା ପକେଇଦେମୁ। ଅଣ୍ଡା ଗଲା, ତାରପରେ ଆମେ ଟିକେ ମିକ୍ସିଂ କରିଦେମା। ଦିଅ, ଆମେ ଅଣ୍ଡା ସମାନ ପାଣି ଦେମା, କାରଣ ଆମେ ଅଣ୍ଡା ଝୋଲ୍ ଯେନ୍ତା ବନଉଛୁଁ, ଅଣ୍ଡା ମସଲା ଯଦି ହେତା ବେଲେ ପାଣି ଦେବାକେ ନାଇଁ ପଡ଼ତା। ପାଣି ଏଡ୍ କରିଛୁଁ, ଦେଖୁଥିବେ କଲର୍ ବି ଠିକ୍ ଆସିଛେ ଅଣ୍ଡାର। ଇଟା ହେଇ ସାରଲା ପରେ ଆମର୍ ବାଲୁଙ୍ଗା ଗୋଷ୍ଠୀକେ ଡାକମା। କେନ୍ତା ଅଛେ ଟିକେ କହେବେ। ଏ, ଅଣ୍ଡା ହେଇଗଲା ରେ। ସାଙ୍ଗମାନେ, ଏବେ ଫାଇନାଲି ରେଡି ହେଇଗଲା ଆମର୍ ଅଣ୍ଡା ଆଉ ଭାତ କମ୍ପିଟିସନ୍ ଷ୍ଟାର୍ଟ ହେଇଯିବା। ଫାଇନାଲି ଆମେ ଗେମ୍ ଷ୍ଟାର୍ଟ କରବା ଆଗରୁ ଆମେ ଟିକେ ଗେମ୍ର ନିୟମ ବିଷୟରେ ଜାନିଯିମା। ଚାରିଟା ଅଣ୍ଡା ଦିଆଯାଇଛେ, ପିଆଜ ଆଉ ମରିଚ ଦୁଇଟା ଦିଆଯାଇଛେ। ତ ଇନର୍ ଟାଇମ୍ ହେଲା 4 ମିନିଟ୍। 4 ମିନିଟ୍ ଟାଇମ୍ ଦିଆଯିବା, କିଏ କେତେ ଫାଷ୍ଟ ଖାଉଛନ୍। ପୁରା ଇ ଯେନ୍ ପ୍ଲେଟ୍ ଦେଖାଯାଉଛେ, ଇଟା ପୁରା କ୍ଲିୟର୍ ହେବାର ଅଛେ। ଯିଏ ଯୋ ପୁରା କ୍ଲିୟର୍ କରି ପାରଲା, ସେ ଏକା ଫାଷ୍ଟ। ତ ଗେମ୍ ଷ୍ଟାର୍ଟ କର୍ମା ଏବେ। ଷ୍ଟାର୍ଟ। ଆମର୍ ଗେମ୍ ଷ୍ଟାର୍ଟ ହେଇଗଲା ବର୍ତ୍ତମାନ। ଦେଖୁନ୍, 14 ସେକେଣ୍ଡ ହେଲା। ବଢ଼ିଆ ହିସାବେ ମରିଚ ଫରିଚ କିଛି ଛାଡ଼ବାଟା ନାଇଁ ସେ। ମରିଚ ଦୁଇ ଦୁଇଟା କିଛି ବି ରହେବାର ନାଇଁ ନା ଥାଲି ନା। ଓ, ସିଦ୍ଧାନ୍ତ ବଣିଆ ଗୁଟେ ଗୁଟେ ଅଣ୍ଡାକେ ପୁରା ଅସୁର ଭଳିଆ ଗେବୁଛନ୍। ଦେଖାଯାଉ କାଣା ହଉଛେ। 28 ସେକେଣ୍ଡ, 30 ସେକେଣ୍ଡ। ଆମକୁ 4 ମିନିଟ୍ ଭିତରେ ଗୁଟେ ଖଲି ଭାତ ଖାଇବାର ଅଛେ, ଅଣ୍ଡା ଚାରଟା, ଆର୍ ତାର ସଙ୍ଗେ କଞ୍ଚା ଲଙ୍କା ଦୁଇଟା, ପିଆଜ ଦୁଇଟା। ଦେଖାଯାଉ, ସ୍ପିଡ୍ ଦବଉଛନ୍ ବେଲେ ସିଦ୍ଧାନ୍ତ, ଆମର୍ ରଙ୍ଗ ଭାଇ ଟିକେ ଲୁଜ୍ ନେ ଖଉଛନ୍। ଦେଖାଯାଉ। ଓ, ବଣିଆ କରୁଛନ୍। ଓ, ପୁରା ଅସୁର ଗେବଲା ଭଳିଆ ଗେବୁଛ ହୋ ଭାଇ। ଓ, ଟିକେ ପାଏନ୍ ପୁନା ପିଇ ଦିଅ, ସଙ୍ଗେ ସଙ୍ଗେ ଧରସି ମହାପୁରୁ। ଓ, ବଢ଼ିଆ, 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 ବଢ଼ିଆ। ଆମର୍ ଷ୍ଟପ୍ ୱାଚ୍ 1 ମିନିଟ୍ 9 ସେକେଣ୍ଡ, 10 ସେକେଣ୍ଡ। ଦେଖାଯାଉ କାଣା କରୁଛନ୍। ଆମର୍ ବବଲୁ ଦା ବି କମ୍ ନାଇଁ ସେ, ଟୋପି ଖାପି କରି ମାରା ମାରି ଦଉଛନ୍ ଯେ, ଓହ, ଏଟା ପୁରା ମୁଢ଼ି ଗାଜି ଦେଇଛନ୍ ବାବୁ ଯେ ମାତର୍ ଆରେ ନାଇଁ ଉସ୍କବାର୍ ନା ହୋ, ବଢ଼ିଆ ଖାଉଛନ୍। ଦେଖୁନ୍, 4 ମିନିଟ୍ ଭିତରେ କ୍ଲିୟର କରି ପାରୁଛନ୍ କି ନାଇଁ, କିଏ ଆଗ ଫାଷ୍ଟ ହଉଛେ ଖାଏବାତି। ଖଲିନେ ରହିଛେ ତିନଟା ଅଣ୍ଡା, ବବଲୁ ଦାର ଖଲିନେ ରହିଛେ ଦୁଇଟା ଅଣ୍ଡା, ଆର୍ ସିଦ୍ଧାର୍ଥର ଖଲିରେ ମାତ୍ର ଗୁଟେ ଅଣ୍ଡା, ଆର୍ ବହୁତ ବଢ଼ିଆ ଫାଷ୍ଟ ଖାଉଛନ୍। ଦେଖାଯାଉ, ପ୍ରଥମ ବିଜେତା ହିସାବରେ ସ୍ଥାନ ବନେଇ ନେଲେ ଆମର୍ ସିଦ୍ଧାନ୍ତ। ସିଦ୍ଧାନ୍ତ। ବଢ଼ିଆ ଖାଇଛନ୍, 2 ମିନିଟ୍ 34, 33 ସେକେଣ୍ଡ ତାଙ୍କରଟା ନିଆଯିବା। 2 ମିନିଟ୍ 33 ସେକେଣ୍ଡରେ ଚାରଟା ଅଣ୍ଡା, ଗୁଟେ ଖଲି ଭାତ, ଦୁଇଟା କଞ୍ଚା ଲଙ୍କା ଆଉ ପିଆଜ। ବବଲୁ ଭାଇ ବୋଧେ ସେକେଣ୍ଡ ପୋଜିସନରେ ରହିବେ, କାରଣ ଶକ୍ତିର ମରିଚ ଗୁଟେ ଅଛେ ତା, ପିଆଜ ଅଛେ ତା, ଦୁଇଟା ଅଣ୍ଡା ଅଛେ। ଦେଖାଯାଉ। ଓହ, ଗୁଟେ ମାଡ଼େ ଗୁଟେ ମରିଚକେ ଖାଉଛନ୍। ଦେଖାଯାଉ କାଣା କରୁଛନ୍। 30 ସେକେଣ୍ଡ। ବୋଧେ ରାଗ ବେଶୀ ଲାଗୁଥିବା ତାଙ୍କର ଏଟା। 3 ମିନିଟ୍ 36 ସେକେଣ୍ଡ, 37, 38, 4 ମିନିଟ୍ ପୂର୍ବାର ଉପରେ। ହାସଲ କିଏ କରୁଛନ୍ ଦେଖମା। ଦେଖମା ଜଲଦି। ଫାଷ୍ଟ, ଫାଷ୍ଟ, ଫାଷ୍ଟ। ଟାଇମର 3:48, 49, 50, 51, 52, 53, 54, 55, 56, 57, 58, 59, 4 ମିନିଟ୍ ପୁରି ଗଲା ଦା, କିଏ ବି ନ। 4 ମିନିଟ୍ ଭିତରେ ଯେନ୍ତା 1 ସେକେଣ୍ଡ ଯାଇଛେ ବବଲୁ ଦା। ବହୁତ ବଢ଼ିଆ। ଯେ ଆମର କମିଟି ମେମ୍ବର ମାନକେ ଟିକେ ଅନୁରୋଧ କରବି, ସିଦ୍ଧାନ୍ତ ଲାଗି 2 ମିନିଟ୍ 33 ସେକେଣ୍ଡରେ ଲାଗି ତାଲି ଦେମା। ତାଲି ତୁଲା ଗୋଟେ ହଉ। ବହୁତ ବଢ଼ିଆ। ବହୁତ ବଢ଼ିଆ। ଏ ମା, ମୋର୍ ପେଟ୍‌କେ କାଟ ରେ ଶଲେ। ଏ ବୁଆ ହୋ। ଏ ବୁଆ। ଏ ମା। ଏ ବୁଆ ହୋ।